ନୂଆପଡ଼ା ଜିଲ୍ଲା ଖଡ଼ିଆର ବ୍ଲକ ବାଦି ଗାଁର କିଛି ମାତା ମାନେ ଅଛନ୍, ସେମାନଙ୍କର କିଛି ଅଭିଯୋଗ ଅଛେ, ଆରୁ ଆମର ଭିଡିଓ ମାଧ୍ୟମରେ ଆପଣ ମାନଙ୍କର ପାଖକେ ପହଞ୍ଚାମୁ। ହଁ, କାଣା ଆକ୍ଚୁଆଲି ଅଭିଯୋଗ ଅଛେ ମାତା? ଆମକେ ଏଠାନେ ପାଏନ୍‌ର ଅସୁବିଧା, ନଲକୁଆଁ ଗୁଟେ ନାଇଁ, ଆମକେ ଆସବାରଟା ଏଠାନେ 5 ବର୍ଷ ଆମେ ବସା କରଲୁ ନା। ତମକେ ପାଏନ୍‌ର ଅସୁବିଧା କେନ୍ତା କରି ହେବା ମାତା? ତମର ପାଖେ ତ ପାଏନ୍ ଟାକି ଅଛେ ଗୋ। ଏଇଟା ପାଏନ୍ ଟାକି ଆମକେ ଫଟୋ ଦେଖଲା ଏନ୍ତା ଦେଖେଇ ଦଉଛନ୍, ପାଏନ୍ ଦେଲେ ବି ଆଧା ଘଣ୍ଟା ପାଏନ୍ ନାଇଁ ଦେବାର ନା। ଆମେ ପିଲା ଛୁଆ ଧରି କରି 2 କିଲୋମିଟର ଆମେ ପାଏନ୍ ଆନବାର ଲାଗି ଯାଉଛୁଁ। ସବୁଦିନ ଦେସି କି ନାଇଁ? ନାଇଁ, ନାଇଁ, 4 ଦିନେ 5 ଦିନେ ଗୋଟେ ଦିନ ଦଉଛେ, କେବେ ତ ତମର 15 ଦିନ ବି ବିତି ଯାଉଛେ ନାଇଁ ଦେବାର। ନଲକୁଆଁ କେ ଆପ୍ଲାଏ କରୁଛ ନି କରବାର? କେତେ ଥର ବି କରଲୁ ନା, କେନ୍ ବି ଆମର କଥା ନାଇଁ ଶୁନବାର। ନଲକୁଆଁ ହେବା ବେଲେ ଭୋଟ ଦମୁ, ନାଇଁ ହେଲେ ଟୋଟାଲି ଆମେ ଭୋଟ ନାଇଁ। କେତେ ବର୍ଷ ହେଲା ନା ନଲକୁଆଁ କେ ଆପ୍ଲାଏ କରୁଛ? 2 ବର୍ଷ ହେଇଗଲା। କରୁଛ ଯେ କରୁଛ? ହଁ, କରୁଛୁଁ, କେନ୍ ବି ନାଇଁ ଶୁନବାର। ରାଜ୍ୟ ସରକାର ତମର ଯେନ୍ ଅଫିସର ମାନଙ୍କର ଦରମା ଏକା 80,000, 90,000, ଲାଖେ ଲାଖେ ଅଛେ, ତ ତମେ 50,000 ବେଲେ ଖର୍ଚ୍ଚ ହେବା ନଲକୁଆଁ ଗୋଟେ ଯୋଗେଇ ନାଇଁ ଦେଇ ପାରବାର। ତ ତମେ କେଁ ସରକାର ଏନ୍ତି ଯେ ତମେ ଅବ୍ୟବସ୍ଥା କରବ ଏମନକେ ବେଲେ? ତ ତମେ ଯଦି କାମ କରବ ଭଲ କରି ବେଲେ ଇ ବିଜେପି